ଜବ୍ କାର୍ଡ଼ରେ e-KYC କେନ୍ତା କରି କର୍ମା, ଚାଲନ୍ ଇ ବିଷୟରେ ଜାନ୍ମା। ପହେଲା ଯିମା ପ୍ଲେ ଷ୍ଟୋର୍‌କେ, ସେନ ଗୁଟେ ଆପ୍ ଇନଷ୍ଟଲ୍ କରବାକେ ପଡ଼ବା। ସେନ ସର୍ଚ୍ଚ କରିଦେମା NREGA, ସେ ଆପ୍‌କେ ଇନଷ୍ଟଲ୍ କରବାକେ ପଡ଼ବା। ଇ ଆପ୍‌କେ ଇନଷ୍ଟଲ୍ କରିଦେବେ। ଇନଷ୍ଟଲ୍ କଲା ପରେ ଓପନ୍‌ରେ କ୍ଲିକ୍ କରବେ। ତାପରେ ଆସ୍ବା ୟୁଜର୍ ଆଇଡି ଆଣ୍ଡ ପାସୱାର୍ଡ଼। ଇଟା କେନ୍ କ୍ରିଏଟ୍ କରିପାରବେ କି ADO ଆଜ୍ଞା, GRS ଆଜ୍ଞା, ସେ ଆଜ୍ଞା କ୍ରିଏଟ୍ କରିପାରବେ ୟୁଜର୍ ଆଇଡି ଆଣ୍ଡ ପାସୱାର୍ଡ଼। ଚାଲନ୍ ଦେଇଦେମା ସେଟା। ୟୁଜର୍ ଆଇଡି ପାସୱାର୍ଡ଼ ଦେଇଦେଲା ପରେ ଲଗ୍ଇନ୍‌ରେ କ୍ଲିକ୍ କର୍ମା। ତାପରେ e-KYC of workers in touch କରିଦେମା। ତାପରେ ଗାଁର ନାଁ ଦେଇଦେମା, ତାପରେ ଜବ୍ କାର୍ଡ଼ ନମ୍ବର ଦେଇଦେମା। ଇନ ଜବ୍ କାର୍ଡ଼ ନମ୍ବର ସର୍ଚ୍ଚ କରିଦେବେ। ତାପରେ ସର୍ଚ୍ଚ ୱାର୍କର୍ସ ଇନ ଟଚ୍ କରିଦେବେ। ତାପରେ ଫେସ୍ ଆଇଡି କରବାକେ ପଡ଼ବା, ସ୍କାନ୍ କରବାକେ ପଡ଼ବା ଫେସ୍‌କେ। ଫେସ୍ ଆଇଡି ଆପ୍ ଗୋଟେ ଇନଷ୍ଟଲ୍ ଆଗରୁ କରିକି ରଖିଥିବେ। ଚାଲନ୍ ଫେସ୍ ଆଇଡି କରିଦେମା। ଫେସ୍‌କେ ସ୍କାନ୍ କଲା ପରେ ଆଉ ଥରେ ମାଗବା, ଆର୍ ଥରେ ସ୍କାନ୍ କରିଦେମା। ସେଟା e-KYC ଏବେ କମ୍ପ୍ଲିଟ୍ ହେଇଗଲା। ଦେଖନ୍, ଇନ ଲେଖା ହେଇଥିବା e-KYC status verify.